ହ୍ୟାଲୋ, ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ମୋର୍ ନୂଆ ଫ୍ୟାମିଲି। ମୁଇଁ ଆଜି ମୋର୍ ଷ୍ଟାଇଲ୍ରେ ଛୋଲେ, ୟାନି କି ଆମର୍ ଭାଷାରେ କାବଲି ଚନା, କାବଲି ଚନା ଆର୍ ଆଲୁ ତରକାରୀ କେନ୍ତେ ବନାସନ୍ ମୁଇଁ ବତଉଛେଁ। ପହେଲା ଗ୍ୟାସ୍ ଅନ୍ କରିକରି ପ୍ରେସର୍ କୁକର୍କେ ଦେଇଦେମା, ତାନୁ ପାଏନ୍ ଟିକେ ଦେଇଦେମା, ସେଟାକେ ଟିକେ ଛାଡ଼ିଦେମା ଗରମ୍ ହେବାର୍ ଲାଗି। ଆର୍ ସେଥିରେ ଆମେ ପକାବାର୍ ଲାଗି ଦାଲଚିନି, ଗୁଟମରିଚ୍ ଆଉ ଆମର୍ କାଣା କି ଲବଙ୍ଗ୍, ଇଲାଚି, ଇ ସବୁ ଜିନିଷ୍କେ କାଁ କର୍ମା କି ଆମେ ସେଥିରେ ଦେଇଦେମା। ଦେଇଦେଲା ପରେ ତାର୍ ପରେ ଆମେ ଚନା ଆଗ୍ରୁ ବୁତରେଇ କରି ରଖିଥିମା ଆଉ ଚନାକେ ଆମେ ସେଥିରେ ଦେଇଦେମା। ହଁ, ଚନାକେ ଦେଲା ବେଲେ, ତାର୍ ମାନେ, ଚନା ବୁତରେଇଥିବେ, ଯଦି ଟିକେ ଟାଣ୍ ଥିବା, ଚନା ବୁତରେଇ ନାଇଁ ଥିବା ବେଲେ ସେଥିରେ କାଁ କରବେ କି ଟିକେ ସୁଢ଼ା ବି ଦେଇଦେବେ। ସୁଢ଼ା ଦେଲେ କି କାଁ ହେବା କି ଚନା ଟିକେ ଜଲ୍ଦି ସିଝସି। ବେଲେ ସୁଢ଼ା ଟିକେ ପକେଇଦେବେ। ସେନୁ ଆମେ କାଁ କର୍ମା କି ଦୁଇଟା କଞ୍ଚା ମିର୍ଚା ଆଉ ଗୁଟେ ପାତଲ୍ଘଣ୍ଟା ବି କାଟିକି ସେଥିରେ କାଁ କର୍ମା, ପକେଇଦେମା। ଦେଖୁନ୍, ମୁଇଁ କାଟିକି ପକେଇ ଦଉଛେ। ସେଥିରେ ଦେଇ ସାରିଲା ପରେ ଆମେ କାଁ କର୍ମା କି ସେନୁ ଟିକେ ଅଦା, ଛୋଟ୍ ଅଦାଟେ, ଆମେ ଅଦା ଟିକେ ବି ପକେଇଦେମା। କାଣା ହେବା କି ଏସବୁ ଜିନିଷ୍ ଦେଲେ ସେ ଚନା ଯେତେବେଲେ ସିଝବା ନା, ସେଥିର୍ କହର୍ ବଢ଼ିଆ କହର୍ ଟିକେ ଆଏସି। ଆମେ ତାର୍ ପରେ ସେଥିରେ ନୁନ୍ ଟିକେ ବି ପକେଇଦେମା। ନୁନ୍ ଟିକେ ପକାଲେ ବି ସିଝି ଯାଏସି ଚନା ଯେ, ସେଥିର୍ଲାଗି ନୁନ୍ ଟିକେ ମୁଇଁ ପକେଇଦେଲି। ମୁଇଁ ସୁଢ଼ା ନାଇଁ ଦେଇ, ମୋର୍ ଚନା ବଢ଼ିଆ ବତରି ଥିଲା। ମୁଇଁ ବହୁତ୍ ଆଗ୍ରୁ ବତରେଇଥିଲି ତ, ସେଥିର୍ଲାଗି ବତରି ଯାଇଥିଲା ମୋର୍ ଚନାଟା। ତାପରେ ଆମେ ଢକ୍କନ୍ ଦେଇକରି ପ୍ରେସର୍ କୁକର୍କେ ଛାଡ଼ିଦେମା ସିଟି ଆସ୍ବାର୍ ଲାଗି। ଦେଖୁନ୍, ଟିକେ ହାଇ ଫ୍ଲେମ୍ରେ ମୁଇଁ ଦଉଛେଁ, କାଁ କରିକି ମୋର୍ ପ୍ରେସର୍ର ସିଟିଟା ଟିକେ ମୁଇଁ ହାଇ ଫ୍ଲେମ୍ରେ ଦେଲେ ଟିକେ ସୋର୍ ପାଏସି ସିଟି ଆଏବାର୍ଟା। ମୋର୍ଟା ବନେ ଟିକେ ସିଟି ଆଏଲା, ବନେ 8-10ଟା ସିଟି ମୁଇଁ ମାର୍ଲି। ସିଟି ଆସ୍ବା, 8-10ଟା ସିଟି ଦେବା, ଆଉ ଆମେ ବନେ ଟିକେ ସିଝିଗଲା ପରେ ଚନା ଦେଖୁନ୍ ସିଝି ଯାଇଛେ। ହଁ, ମୁଇଁ କାଣା କି ଆଲୁକେ ପଛେ ଫେର୍ ଟିକେ ସିଝେଇ ଦେଇଥିଲି, ଆଲୁ ବି ସିଝେଇ ଦେଇଥିଲି, ଆଲୁ ବି ସିଝେଇ କରି ରଖିଦେଇଥିଲି ମୁଇଁ। ଚନା ସେନେ ସିଝେଇ ଦେଲେ କାଁ କି ଆଲୁ ଜଲ୍ଦି ସିଝିଯିବା ନା, ବେଲେ ସେଥିରେ ବିଲି ଯାଏସି। ସେଥିର୍ଲାଗି ମୁଇଁ କାଁ କଲି କି ଚନା ସିଝେଇ ଦେଇଥିଲି, ଆର୍ ମଝିରେ ଟିକେ ବନ୍ଦ କରିକରି ଫେର୍ ଆଲୁକେ ଦେଇ ଦେଇଥିଲି। ଦେଖୁନ୍, ମୋର୍ ଚନା କେନ୍ତା ବଢ଼ିଆ ସିଝି ଯାଇଛେ। ତାହାପରେ ଆମେ ରାନ୍ଧମା। ହଁ, ଇଟା ଆମେ ବିନା ପିଆଜ୍ ଲେସୁନ୍ର ବନଉଛୁଁ। ମୁଇଁ ଥରେ କେବେ ବି ପିଆଜ୍ ଲେସୁନ୍ର ବି କେନ୍ତି ବନାସି, ମୁଇଁ ତୁମକୁ ଦେଖାମି। ଦେଖୁନ୍, ଗୁଟେ କଢ଼େଇଟେ ନେଇଯିମା, ସେଥିରେ ତେଲ୍ ଟିକେ ଦେଇଦେମା। କଢ଼େଇ ଟିକେ ଗରମ୍ ହେବା, ଆଉ ଆମେ କାଁ କର୍ମା କି ତେଲ୍ ଦେଇଦେମା। ତେଲ୍ ଦେଲା ପରେ 1 ଚାମଚ ଜିରା ଦେଇଦେମା। ଦେଖୁନ୍, ଜିରା ଦେଇଦେମା। ଜିରା ଦେଇଦେଲି ମୁଇଁ। ଜିରା ଟିକେ ଫୁଟ୍ବା କି ଆମେ କାଁ କର୍ମା, ସେଥିରେ ଚିନି ଟିକେ ବି ପକେଇଦେମା। କାଁ କରିକି ଚିନି ଦେଲେ ଟିକେ କଲର୍ ଆଏସି, ଗୁଟେ ତରକାରୀର ବହୁତ ବଢ଼ିଆ କଲର୍ଟେ ଆଏସି। ଦେଖୁନ୍, ମୁଇଁ ଚିନି ଦେଇଦେଲି। ଚିନି ଦେଇ ସାରିଲା ପରେ ଚିନି ଟିକେ ତାର୍ ବବଲ୍ସ ମାନେ ବାହାରବା, ସେ ରେଡ୍ ରେଡ୍ ବବଲ୍ସ ଯେତେବେଲେ ବାହାରବା, ସେତେବେଲେ କାଁ କର୍ମା କି ଆମେ ଟମାଟର୍ ଦୁଇଟା କାଟିକରି ମୁଇଁ ରଖିଥିଲି, ସେ ଟମାଟର୍ ଦୁଇଟାକେ ଦେଇଦେଲି। ଆଉ ନୁନ୍ ଟିକେ ବି ପକେଇଦେଲି। ନୁନ୍ ମୁଇଁ 2 ଚାମଚ, 2-3 ଚାମଚ ଦେଇଛେଁ। କାଁ କରିକି ଆମେ ଟିକେ ସନ୍ଧବ ନୁନ୍ ଖାଏସୁଁ ତ, ବେଲେ ସନ୍ଧବ ନୁନ୍ଟା ଟିକେ ଜହ ଦେଲେ ଯାଇକି ଟିକେ ଲାଗ୍ସି। ଆପଣଙ୍କର ନୁନ୍ଟା ଯେତେ ସ୍ୱାଦ୍ ଅନୁସାରେ ଆପଣ ନୁନ୍ ଦେବେ। ନୁନ୍ ଦେଇ ସାରିଲା ପରେ ମୁଇଁ କାଁ କଲି, ପାତଲ୍ଘଣ୍ଟା ଟିକେ ବିଲେଇ ଦେଲି। ବିଲେଇ ଦେଲା ପରେ ସେଥିରେ ହଲ୍ଦି ଦେମି। ହଲ୍ଦି 1 ଚାମଚ, 1-2 ଚାମଚ, ମୋର୍ଟା ଛୋଟ୍ ଚାମଚଟିଏ, ମୁଇଁ ସେଥିର୍ଲାଗି 2-3 ଚାମଚ ଦେଇଛେଁ ହଲ୍ଦି। ଦେଖୁନ୍, ପାତଲ୍ଘଣ୍ଟାକେ ଟିକେ ଭଲ୍ କରି ମିଶେଇ ଦେଇକରି, ତାର୍ ମାନେ ବଢ଼ିଆ ସେ ଯେନ୍ତା ବିଲି ଥିବା ସେନ୍ତା କରିଦେମା। ହଲ୍ଦି ଦେଇଦେଲି। ହଲ୍ଦି ଦେଇ ସାରିଲା ପରେ ଆମେ ଟିକେ ଫେର୍ ଘାଣ୍ଟମା ତାହାକେ। ପାତଲ୍ଘଣ୍ଟା ଆର୍ ହଲ୍ଦି ଟିକେ ଭାଜି ହେବା ସେଥିରେ। ହଲ୍ଦି ହଲ୍ଦି ସେଣ୍ଟ ନାଇଁ ଆସେ, ଟିକେ ବନେ ଟିକେ ବେଲ୍ ଭାଜ୍ମା ଆମେ ପାତଲ୍ଘଣ୍ଟା ଆରୁ ସେଟାକେ। ଟିକେ ମୁଇଁ ବନେଇ କରି ତାହାକେ ବିଲେଇ ଦେଇଛେଁ ପାତଲ୍ଘଣ୍ଟାକେ। ବିଲେଇ ଦେଲେ କାଣା ବଢ଼ିଆ ଆଏସି। ମୁଇଁ ଦେଖୁନ୍ ଅଦାକେ କୁରି କରି ଦେଇ ଦେଇଛେଁ। ଏଟା ତାର୍ ମାନେ ବିନା ପିଆଜ୍ ଲେସୁନ୍ର ଏ ନା, ବିନା ପିଆଜ ଲେସୁନ୍‌ର ଏ ବେଲେ କାଁ କରିଛେଁ କି ଅଦା ଟିକେ ବନେଇ କରି ଖାଲି ଅଦା କୁରି କରି ଦେଇ ଦେଇଛେଁ। ତୁମେ ଚାହେଁବ ବେଲେ କଞ୍ଚା ମିର୍ଚା ବି ସେଥିର୍ ସାଙ୍ଗେ ଠେସି କରି ଦେଇପାରବ। ମୋର୍ ଘରେ ଛୋଟ୍ ଛୁଆ ଅଛେ, ସେ ଟିକେ ମିର୍ଚା ଜହ ଖାଇ ନାଇଁ ପାରେ ବେଲେ ସେଥିର୍ ଲାଗି ମୁଇଁ କଞ୍ଚା ମିର୍ଚା ନାଇଁ ଦେଇ ସେଥିରେ। ତାପରେ ଏଥର ଆମେ ଭଲ୍ କରି ଟିକେ ତାହାକେ ଘାଣ୍ଟିକି ତାପରେ ଆମେ ଟିକେ ଗୁଣ୍ଡ ମିର୍ଚା ଦେଇଦେମା, କାଶ୍ମୀରୀ ମିର୍ଚା ଟିକେ ଦେଇଦେମା, ତାହାକେ ଫିର୍ ଭଲ୍ କରି ଗୁଲେଇ ଦେମା। ଟିକେ ଭାଜି ହେବା ସବୁକେ ମସଲା ଭଲ୍ କରି ଘାଣ୍ଟି ଦେମା। ଆଉ ସେଥିରେ ଆମେ କାଁ କର୍ମା କି, ଗୁଣ୍ଡ ମସଲା ଯେନ୍ଟା ଆମେ ସବୁ ପିସେଇ ଆନିକରି ରଖିଥିସୁଁ ଘରେ, ଜିରା, ଧନିଆ ପାଉଡର ସବୁ ମିକ୍ସ ମସଲାକେ ଆମେ ଗୁଣ୍ଡ କରି ଆନିକରି ରଖିଥିସୁଁ, ସେଟାକେ ମୁଇଁ ଦେଇଦେଲି, ବଡ଼୍ ବଡ଼୍ 2-3 ଚାମଚ ଦେଇଦେଲି। କାଁ କରିକି ବଟା ମସଲା ଆମେ ନାଇଁ ଦେଇ, ସେଥିର୍ ଲାଗି ଟିକେ ଦେଇଦେଲେ ମସଲାଟା ମୁଟା ହେବା, ସେଥିର୍ ଲାଗି ଦେଇଦେଲି। ଆଉ ଟିକେ ଭଲ୍ କରି ଭାଜିଦେବ। ଆଉ ଚାହେଁବ ବେଲେ ଗରମ ମସଲା, ବିନା ପିଆଜ ଲେସୁନ୍‌ର ଗରମ ମସଲା ବି ଦେଇଦେବ। ଗରମ ମସଲା ଟିକେ ପକେଇଦେଲି ଆଉ ତାହାକେ ମସଲାକେ ଭଲ୍ କରି ଟିକେ ଘାଣ୍ଟିକେ ଭାଜିଦେଲି। ଭାଜିଦେଲା ପରେ ମସଲାଥି କାଁ କର୍ମା କି ଟିକେ ଲଟକି ଯାଉଥିଲା, ସେଥିର୍ଲାଗି ସେ ଚନାରେ ଥିବା ଗରମ ପାନି ଟିକେ ଆନିକି ମୁଇଁ ମସଲାରେ ଦେଇଦେଲି। ମସଲାରେ ଦେଇକି ଫିର୍ ଘାଣ୍ଟିଦେଲି ତାହାକେ। ଘାଣ୍ଟି ସାରିଲା ପରେ ଆମେ ତାହାକେ ଟିକେ ଛାଡ଼ିଦେମା। ଇଟା ଥିଲା ଆମର୍ ସଂକ୍ରାନ୍ତି ସ୍ପେଶାଲ୍ ଚନା ଆଲୁ ତରକାରୀ, କାବଲି ଚନା ତରକାରୀ। ଦେଖୁନ୍, ତେଲ୍ ଟିକେ ଟିକେ ବାହାରିଲାନ, ଏତ୍କି ଭାଜ୍ମା ଯେ ତାର୍ ମାନେ ତାର୍ ତେଲ୍ ବାହାରି ଯିବା ଆଉ ମସଲାଟା ଟିକେ ଛଡ଼ା ଛଡ଼ା ହେଲା ଭଲିଆ ହେଇଯିବା। ତାହାକେ ଭାଜି କରି ଦେଖୁନ୍ କେନ୍ତା ବଢ଼ିଆ କଲର୍ଟେ ଆସିଛେ ମସଲାର। ସେଥିରେ କାଁ କର୍ମା କି ଆଲୁ ପକେଇ କରି ଆଲୁକେ ମିଶାମା ପହେଲା। ଫାର୍ଷ୍ଟ ଆଲୁକେ ସେଥିରେ ମସଲାରେ ମିଶେଇ ଦେମା। ଦେଖୁନ୍ କେନ୍ତା ମିଶେଇ ଦେଲା ପରେ ମୁଇଁ କାଁ କଲି କି ଚନା ଯେନ୍ ସିଝେଇଥିଲି ସେଟାକେ ଦେଇଦେଲି। ଆଲୁ ମୁଇଁ ଗୁଟା ଗୁଟା କରି ଛାଞ୍ଚି କରି, ସେଥିର୍ ଲାଗି କାଁ ତାହାକେ ବିଲେଇ ଦେଲି ଆଉ ଚନା ଯେନ୍ ସିଝେଇଥିଲି ସେଟାକେ ଦେଇଦେଲି। ଦେଖୁନ୍, ବଢ଼ିଆ କରିକି ତାର୍ ମାନେ ତାହାକେ ଘାଣ୍ଟି କରି ଫୁଟବାର୍ ଲାଗି ଛାଡ଼ିଦେମା। ଏଟା ଥିଲା ସଂକ୍ରାନ୍ତିର ଚନା ତରକାରୀ। ମୁଇଁ ଏନ୍ତି କରି ବନାସି କାବଲି ଚନା ଆଲୁ ତରକାରୀ। ପାନି ଟିକେ ଦେଇଦେମା, ପାନି ଆଡ଼୍ କଲା ପରେ ତାହାକେ ଫୁଟବାର୍ ଲାଗି ଛାଡ଼ିଦେମା। ଭଲ୍ କରି ଫୁଟିଯିବା ଆଉ ବନେ 2-4 ମିନିଟ୍ ତାର୍ ମାନେ ଟିକେ ଫୁଟବା, ଫିର୍ ଘାଣ୍ଟି କରି ମୁଇଁ ଏଟା ସଫା କରି ଦଉଛେଁ। କାଁ କରିକି ମୁଇଁ ସଫା କରି କରି ଏକା ରନ୍ଧାବଢ଼ା କରସି। ମତେ ଏନ୍ତା ପେହ୍ରି ହେଇଥିଲେ ମୁଇଁ ଗୁନ୍ଦଲେ ହେଇଯାଏସି। ବେଲେ ଟିକେ ଟିକେ ଗ୍ୟାସ୍ ଆରୁ ସବୁଆଡ଼େ ଟିକେ ସଫା କରିଦେଲି। ସଫା କରି ଦେଖୁନ୍ କେନ୍ତା ଫୁଟଲାନ, କଲର୍ ଆସ୍ଲାନ ତରକାରୀର। ତାର୍ କଲର୍ ଭଲ୍ କରି ଟିକେ ଫୁଟିଗଲାନ, ବନେ ଟିକେ ଫୁଟିଗଲାନ, ତାହାକେ ହାଇ ଫ୍ଲେମ୍ରେ ରଖିବେ। ମସଲା କଷଲା ବେଲେ ଲୋ ଫ୍ଲେମ୍ରେ ରଖିଲେ ଚଲବା, ତାପରେ ଯେତେବେଲେ ପାନି ଆଡ଼୍ କରିଦେବେ, ସେତେବେଲେ ଟିକେ ହାଇ ଫ୍ଲେମ୍ରେ ଫୁଟେଇ ଦେବେ। ଫୁଟେଇ ଦେଲା ପରେ ଦେଖୁନ୍ ଟିକେ ଗାଢ଼ା ହେଇଯିବା ତରକାରୀ। ଆପଣ ଯେତ୍କି ଝୋଲ୍ ରଖିବେ, ତାର୍ ମାନେ ଯେତ୍କି ତାର୍ ରଖିବେ, ସେତ୍କି ଆପଣ ପାଣି ଦେବେ, ନାହେଲେ ଟିକେ ଫୁଟେଇ ଦେବେ। ଯଦି ଅଣ୍ଟେଇ ଦେବେ ବେଲେ ମୁଟା ଆସିଯିବା। ମୁଇଁ ତାପରେ ଧନିଆ ପତ୍ର କାଟିକରି ସେଥିରେ ପକେଇଦେଲି। ଦେଖୁନ୍, ଧନିଆ ପତ୍ର ଦେଇ ସାରିଲା ପରେ ତାହାକେ ଟିକେ ଘାଣ୍ଟିକି ବନ୍ଦ କରିଦେବା। ଦେଖୁନ୍, ବଢ଼ିଆ କରି ଫୁଟି ଯାଇଛେ ତରକାରୀ। ସେଥିରେ ଧନିଆ ପତ୍ର, ମୁଇଁ ଗ୍ୟାସ୍କେ ଟିକେ ଲୋ କରିଥିଲି, ଫିର୍ ହାଇ କରିଦେଲି ଆର୍ ବନ୍ଦ କରିଦେଲି। ଦେଖୁନ୍, ବଢ଼ିଆ ମୁଟା, ଜହ ମୁଟା ନାଇଁ କି ଜହ ପତଲା ନାଇଁ, ବଢ଼ିଆ ତରକାରୀ ହେଇଛେ। ଦେଖୁନ୍, ତାରପରେ ମୁଇଁ ଗୁଟେ ଗିନାରେ କାଢ଼ି ଦେଇଛେ। ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ ତରକାରୀଟା। ଆମେ ରୁଟିରେ ଖାଏସୁଁ। ମୁଇଁ ଟିକେ ଧନିଆ ପତ୍ର ଦେଇକିରି ସଜେଇଦେଲି, ରୁଟିରେ ଖାଏଲୁ। ଏଟା ପୁରୀରେ, ଭାତେ, ଯେନ୍ଥି ଖାଏଲେ ବି ଭଲ୍ ଲାଗ୍ବା। Thank you. Like କରୁନ୍, ସେୟାର କରୁନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।